ଜୟ ମା ସମଲେଇ, ଜୟ କୌଶଲ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବଢ଼ିଆ ଅଛୁଁ। ଆଏଜ୍ ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ ଉଦେ ସମସ୍ତଙ୍କୁ ଭାବ ସର୍ ସର୍ ଅଭିନନ୍ଦନ। ଆମର କୌଶଲ ସୁନ୍ଦରୀ ହକାବାଦୀ ବଛର 2ର ରାଉଣ୍ଡ ମାନେ ଆରମ୍ଭ ହେଇସାରିଲାନ। ତ ଆଜି ଦେଖମା ଆମେ 2 ନମ୍ବର ରାଉଣ୍ଡ। ତ 2 ନମ୍ବର ରାଉଣ୍ଡରେ ଯେନ୍ ପ୍ରତିଯୋଗୀ ମାନେ ଅଛନ୍, ଆସୁନ୍ ଆମେ ସଭେ ମିଶିକରି ଦେଖମା ତାକର ଅଭିନୟକେ। ହଁ, ଆଉ ଗୋଟେ କଥା ସାଙ୍ଗମାନେ, ଆପଣମାନେ ସମସ୍ତେ ମୂଲନୁ ଶେଷ ଯାକ ସବୁ ଭିଡିଓକେ ଭଲସେ ଦେଖବେ, ତାରପରେ ଯେ ଆପଣମାନେ କମେଣ୍ଟ ବକ୍ସରେ ଭୋଟିଂ କରବେ, ଯାହାର କୋଡ୍ ନମ୍ବର ଯେନ୍ଟା ଏ, ହେଲା। ଇ ଜାଗାନ ଟାଇମିଂ ବି କାଉଣ୍ଟିଂ ହଉଛେ, ଆପଣମାନେ ମନେ ରଖିଥିବେ। ତ ମୂଲନୁ ଶେଷ ଯାକ ଭିଡିଓକେ ନିଶ୍ଚୟ ଦେଖବେ, ତାରପରେ ଯେ ଭୋଟିଂ କରବେ, ହେଲା। ତ ଆମର ପହଲା ପ୍ରତିଯୋଗୀ ଆସୁଛନ୍ ଚୁମକି ମିଶ୍ର, ଯେ କି ସୋନପୁରର। ତ ଚାଲୁନ୍ ଆମେ ସଭେ ମିଶିକି ଦେଖମା ତାକର ଅଭିନୟକେ। ନାଇଁ, ନାଇଁ, ନାଇଁ ମାର, ମୋର୍ ଛୁଆକେ ନାଇଁ ମାର। ମୋର୍ ଛୁଆକେ ଇ ଦୁନିଆକେ ଆସବାକେ ଦିଅ। ମା, ମା, ମୁଇଁ ତମର ଗୋଡ଼ ତଲେ ପଡୁଛେଁ, ମା। ଏଡ଼େ ବଡ଼ ପାପ ନାଇଁ କର। ତମେ ଗୁଟେ ନାରୀ, ତମେ କାର ଝି ଥିଲ, କାର ବହୁ ହେଲ। ଆଜି ତମେ ମା, ତମର ପୁଅକେ ଯଦି ଖଡ଼ିଆ ଟିକେ ହେଲେ ତମେ କାନ୍ଦି ପକଉଛ, ତମର ଆଖିରୁ ଲୁହ ବାହାରି ପଡୁଛେ। ମୋର୍ ଛୁଆକେ କେନ୍ତି ଲାଲ ଲାଲ କରି ମାରି ପାରୁଛ? ମୋର୍ ଝିକେ ଇ ଦୁନିଆକେ ଆସବାକେ କାଁ କରି ନାଇଁ ଦେବାର ମା? ଆଉ ତମେ କାଣା? ତମେ ପରେ ଇ ଛୁଆର ବାପ, ଇ ସନ୍ତାନ ହଉଛେ ତମର, ଇ ଝି, ଇ ଆମର ଝି ହଉଛେ ଆମର ଦୁଇ ଜଣଙ୍କର ରକ୍ତ, ଆମର ପ୍ରେମର ମିଳନ। ତମେ କେନ୍ତି ଏମିତି କରିପାରୁଛ? ଯଦି ସମାଜରେ ନାରୀ ନାଇଁ ରହେଲା, ତ ପୁରୁଷର ଅସ୍ତିତ୍ୱ କାଣା? ଭଗବାନ ତାହେଲେ ସୃଷ୍ଟି କାଏଁ ଯେ କରିଛନ୍? ଗୁଟେ ନର ଲାଗି ଗୁଟେ ନାରୀ। ତ ନାରୀର କାଣା ଅସ୍ତିତ୍ୱ ନାଇଁ ନ? ନାରୀର କାଣା କିଛି ମୂଲ୍ୟ ନାଇଁ ନ? କେନ୍ତି ଗୁଟେ ନାରୀକେ ଏତ୍କି ନିର୍ଯାତନା ଦିଆଯାଉଛେ? ତୁମେ ଗୁଟେ ଝିଅ ହେଇକି ଆର୍ ଗୁଟେ ଟୁକେଲ ଛୁଆକେ ମାରିଦେବାର ଲାଗି ଚାହୁଁଛ? କେତେ ଏଡ଼େ ବଡ଼ ପାପ ତୁମେ କରିପାରୁଛ? ମୋର୍ ଝିଅକେ ଇ ସମାଜକେ ଆସବାକେ ନାଇଁ ଦିଏ ବୋଲୁଛ। ସେ ଆଖି ଖୋଲବାର ଆଗରୁ ତାକେ ମୋର୍ ପେଟ୍ ଭିତରେ ମାରିଦେମି ବୋଲୁଛ। ତମେ ଯଦି ଗୁଟେ ଝି ନାଇଁ ହେଇଥିତ, ଆଜି ତମର ପୁଅ କେନୁ ଜନମ ହେଇଥିତେ? ମୁଇଁ ଗୁଟେ ଝି ଯଦି ନାଇଁ ହେଇଥିତି, ତମର ପୁଅ ମତେ କେନ୍ତି ବିହା ହେଇଥିତେ? ଆର୍ ମୋର୍ ଇ ଝି କେନ୍ତି ଦୁନିଆକେ ଆସିଥିତା? କେନ୍ତି ଆସିଥିତା ମା? ବିନା ନାରୀରେ ନର ଚଳି ନାଇଁ ପାରନ୍, ବିନା ନାରୀରେ ସମାଜ ଚଳି ନାଇଁ ପାରେ। ତ ଇ ଟୁକେଲ ଛୁଆମାନକୁ ମାରବାର ଲାଗି ନାଇଁ ଭାବ, ମନେ ସେ ଭାବନା ନାଇଁ ଆନ। ହେ ନାରୀ, ହେ ନାରୀ ମାନେ, ଜାଗ୍ରତ ହୁଅ। ନିଜର ଲାଗି ଲଢ଼େଇ କରବାର ଶିଖ। ଇ ସମାଜର ପୁରୁଷମାନଙ୍କୁ ଦେଖେଇ ଦିଅ, ନାରୀ ବିନା ନରମାନଙ୍କର ଅସ୍ତିତ୍ୱ ନାଇଁ ନ। କେହି ବି ଭ୍ରୂଣ ହତ୍ୟା ନାଇଁ କର, କେହି ବି ଟୁକେଲମାନଙ୍କୁ ମାରବାର ଲାଗି ଚେଷ୍ଟା ନାଇଁ କର। ସେ ଚିନ୍ତା ନାଇଁ କର ଧନ, ତୋର ମା ଅଛେ, ସବୁ କଷ୍ଟ ସହିଯିବା, ହେଲେ ବି ତତେ ଇ ଦୁନିଆକେ ଆନବା, ଇ ଦୁନିଆକେ ଆନବା, ଇ ଦୁନିଆକେ ଆନବା। ଦେଖିଲେ ଆପଣମାନେ ଚୁମକି ମିଶ୍ରର ଅଭିନୟ, କେତେ ସୁନ୍ଦର ଭାବେ ସେ ଅଭିନୟକେ କଲେ। ତ ଆହାଦେକା ଆସୁଛନ୍ 2 ନମ୍ବର ଆଉ 3 ନମ୍ବର, ବରଗଡ଼ର ସୁବର୍ଣ୍ଣ ସାହୁ ଆଉ ଦିଶା ସାହୁ। ତ ଚାଲୁନ୍ ଆମେ ସଭେ ମିଶିକରି ଦେଖମା ତାକର ଅଭିନୟକେ। ତ ବେଟା, ଭୁବନେଶ୍ୱର ତ କେତେ ବୁଲାବୁଲି କରିଦେଲା, ତ ଇହାଦେ ଆମର୍ ବରଗଡ଼ ଯିମା। ଚାଲ୍, ବସ୍ ଗୁଟେ ବସ୍ମା ହେନୁ, ପଚରାମା, ଆଉ ଆମର୍ ବରଗଡ଼କେ ଯିମା ନୁ। ହଁ? ଚାଲ୍। ଏନୁ ପଚରେ ଦେଖମା, ଚାଲ୍। ବସ୍ କେତେବେଲେ ଆଇବା ଯେ। ତ ଆଜ୍ଞା, ଟିକେ ଶୁନୁନ୍ ତ। ଏ ବରଗଡ଼ ଯିବାକେ ବସ୍ କେତେବେଲେ ଆସ୍ବା? ଏବେ ଆସିବ, ଅଧ ଘଣ୍ଟା ଭିତରେ ଆସିବ। ତୁମେ ଏଇଠି ଛିଡ଼ା ହୁଅ, ବସ୍ ଏଇଠି ଛିଡ଼ା ହବ, ତୁମ ବସ୍ରେ ଚଢ଼ିକି ଯାଇପାରିବ। ଏଠି ଆସିକି ରହିବ ତ? ହଁ, ଆସି ଏଇଠି ରହିବ। ମା, କ'ଣ ଖାଇବୁ କି? ନେ, ବିସ୍କୁଟ ଟିକେ ଖାଇଦେ। ଖାଇଦେ ବେଟା। ଏଇଠି ଛିଡ଼ା ହୋଇଥା। ବସ୍ ଆସିବ। ଚାଲ ବେଟା, ଇନୁ ବସି ଦୋ। ଇନକେ ବସ୍ ଆସଲେ ବସ୍ମା, ଆଉ ଯିମା, ବରଗଡ଼ ଯିମା ଇନୁ। ଆଉ ଘିଆ ବାଗିର୍ ବସ୍ମା, ତାପରେ ବସ୍ ଆସଲେ ପଲାମା ଆମର୍ ବରଗଡ଼କେ। ତ ଆଜ୍ଞା, କେନ୍ତା ନା ଆସବାର୍? ଆପଣ ତ ଆସବା ବୋଲି କହିଥିଲେ, ଅଧା ଘଣ୍ଟା ଇନୁ ଉପରେ ହେଇଗଲା ନା। ହଁ, ଆସିବ। ଅଧ ଘଣ୍ଟା ଗୋଟେ ଡେରି ହୋଇଥିବ, ଆସିବ, ନିଶ୍ଚୟ ଆସିବ। ଅପେକ୍ଷା କରିଥା, ନିଶ୍ଚୟ ଆସିବ। କେତେବେଲେ ଆସବା ଯେ? କେତେ ବେଲ୍ ହେଇଗଲାନ। ଝିଅ, ଝିଅ, କ'ଣ ଖାଇବୁ କି? କ'ଣ ଖାଇବୁ? କୁରକୁରି ଖାଇବୁ କି? କୁରକୁରି ଖାଇବୁ? ଏଇଠି ଅପେକ୍ଷା କର। ଆଉ ଘେ ବେଟା, ଦେଖ ତ, ଆସିଯିବା। ମା, କେତେବେଲେ ଆଏବା ଗୋ? ମତେ ଉଠା ଲାଗଲାନ। ଏବା ବେଟା, ଏବା। ଇମାନେ କହେଲେ ଯେ ଘେ ଛାଡ଼ି କରି ଏବା ବୋଲଛନ୍ ତ, ଲେଟ୍ ଥିବା ବୋଲଛନ୍, ଆସବା। ଆଉ ଘେ ଅଟକୁ ବେଟା, ଇମାନେ କେ ଠକବେ ଆମେ। କାଁ ହେଲା ଯେ ବନ୍ଦ କରିଦଉଛନ୍ ଆଜ୍ଞା? କ'ଣ ଦେଖାଯାଉନି କି? ରାତି ହେଲାଣି। ଜଗିଥିବି କି? କେନ୍ତା କର୍ମା ଗୋ ମା, ଇ କଟକିଆ ଲୋକ୍ ଆମକୁ ଠକି ଦେଲା ଯେ, ଆମେ କେନ୍ତା କରି ଘରକେ ଯିମା? ତୁଇ ଚିନ୍ତା କରୁଛୁ ବେଟା, ଆମେ କେନ୍ତା କରି ଘରକେ ଯିମା ତୁଇ ଚିନ୍ତା କରୁଛୁ? ମୁଇଁ ଫେର୍ ତୋର୍ ମା ଏ, ତୋତେ ଘରକେ ନେଇକରି ଯିମି, ମୋର୍ ଦାୟିତ୍ୱ ଏ। ଆଉ ତୁଇ ଏଜ୍ କା ଜାନଛୁ ଇ କଟକିଆ ଆମକୁ ଠକି ଦେଲା ବୋଲିକରି? 70 ବରଷ ହେଲାନ ଇମାନେ ଆମକୁ ଠକେଇ କରି ଆସିଛନ୍। କେନ୍ ଦିନ ହସ୍ପିଟାଲ ତିନ୍, କେନ୍ ଦିନ ଇନ୍ଦିରା ଆବାସ ଘର ତିନ୍, କେନ୍ ଥର ଚାଷୀ ତିନ୍, ଇମାନଙ୍କର ଅଭ୍ୟାସ ହେଇଗଲାନ ଇମାନେ ଆମକୁ ଠକି ଠକି କରି ଆମନୁ ଆନବାରଟା। କି ତୁଇ ଜାନିଥା ବେଟା, ଏଥର ଆମର୍ କୋଶଲ ମାଟିର୍ ଭେଡ଼ିଆ ପିଲାମାନେ ଚୁପ୍ ନାଇଁ ରହନ୍। ସେମାନେ ଚେତି ଗଲେନ ଆମର୍ କୋଶଲ ମାକେ ମୁକଲାବାର୍ ଲାଗି। ଆଉ ତୁଇ, ମୁଇଁ ଆର୍ ଆମର୍ ଇ କୋଶଲବାସୀ ଆମର୍ କୋଶଲ ମାକେ ମୁକଲେଇ କରି ରହେମା। ଶୁନ୍ ବେଟା, ଆଜିଠୁ ସେ ଆମେ ଇନୁ କିରିୟା କରୁଁ ଯେ ଆମର୍ କୋଶଲ ମାକେ ମୁକଲାବାର୍ ଲାଗି ଆମେ ଆମର୍ ଜୀବନ ବି ଦେଇଦେମା। କିରିୟା କର୍ ବେଟା, କିରିୟା କର୍। ହଁ ଗୋ ମା, ମୁଇଁ କିରିୟା କରୁଛେଁ, ଆମର୍ କୋଶଲ ମାଟି ଲାଗି ମୋର୍ ଜୀବନ ବି ଦେଇଦେମି। ବଢ଼ିଆ ବେଟା, ମୁଇଁ ତୋର୍ନୁ ଇଟା ହିଁ ଆଶା କରୁଥିଲି। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ ମା ସମଲେଇ। ଜୟ ମା ସମଲେଇ। ତ ସାଙ୍ଗମାନେ, ଆପଣମାନେ ଦେଖିଲେ ସୁବର୍ଣ୍ଣ ଆଉ ଦିଶା କେତେ ସୁନ୍ଦର ଭାବେ ତାକର ଆକ୍ଟିଂକେ କଲେ। ଆଶା କରୁଛେ ଆପଣମାନଙ୍କୁ ଭଲ୍ ଲାଗିଥିବା। ତ ଆମର ଇ ରାଉଣ୍ଡର ଶେଷ ପ୍ରତିଯୋଗୀ ଇହାଦେକା ଆସୁଛନ୍ ଶୁଭଶ୍ରୀ ମିଶ୍ର, ଯେ କି ଝାରସୁଗୁଡ଼ାର ଆନ୍। ତ ଚଲୋ ଆମେ ସମସ୍ତେ ମିଶିକରି ଦେଖମା ତାକର ଅଭିନୟକେ। ଜୁହାର ସମସ୍ତଙ୍କୁ, ମୁଇଁ ଶୁଭଶ୍ରୀ ମିଶ୍ର ଆପଣମାନଙ୍କର ନିକେ ଗୁଟେ ଅଭିନୟ ନେଇକରି ଆସିଛେଁ। ଆଉ ଇ ଅଭିନୟଟା ପୁରାପୁରି ମନଗଢ଼ନ ଏ, କେନ୍ସି ବ୍ୟକ୍ତି ବିଶେଷକେ ମୋର୍ ଠେସ୍ ପହଞ୍ଚାବାର ଉଦ୍ଦେଶ୍ୟ ନୁହେଁସେ। ଯଦି ଭିଡିଓରେ କିଛି ଭୁଲ ଥିବା ତ ମତେ କ୍ଷମା କରିବେ। ହେ ଭାଇମାନେ, ହେ ଭାଇମାନେ, କେନ୍ ଅଛ? ହେ ଭାଇମାନେ, ଆସ, ଜଲଦି ଆସ। ହେ ଭାଇମାନେ, ଆସ, ଜଲଦି ଆସ। ମୋର୍ ମାକେ ଟିକେ ବଞ୍ଚେଇ ଦିଅ, ଜଲଦି ଆସ। ହେ ଭାଇମାନେ, ଜଲଦି ଆସ। କେହି କେନ୍ସି ଆଡ଼େ ନାଇଁ ଦିଶବା, କେହି କେନ୍ସି ଆଡ଼େ ନାଇଁ ଦିଶବା। ହେ ଆସ, କିଏ କିଏ ଅଛ? ମୋର୍ ମାକେ ଟିକେ ବଞ୍ଚେଇ ଦିଅ, ମୋର୍ ମାକେ ଟିକେ ବଞ୍ଚେଇ ଦିଅ। ହେ ଭାଇମାନେ, କିଏ କିଏ ଅଛ? ମୋର୍ ମାକେ ଟିକେ ବଞ୍ଚେଇ ଦିଅ। କିଏ କିଏ କେନୁ ଅଛ? ଆସ, ମୋର୍ ମାକେ ଟିକେ ବଞ୍ଚେଇ ଦିଅ, ମୋର୍ ମାକେ ଟିକେ ବଞ୍ଚେଇ ଦିଅ, ମୋର୍ ମାକେ ଟିକେ ବଞ୍ଚେଇ ଦିଅ। ମୋର୍ ମା ତାର୍ ମୁକ୍ତି ଚାହୁଁଛେ, ମୋର୍ ମା ତାର୍ ମୁକ୍ତି ଚାହୁଁଛେ। କିଏ କିଏ ଅଛ ଭାଇମାନେ? ଜଲଦି ଆସ, ଜଲଦି ଆସ ଭାଇମାନେ, ମୋର୍ ମାକେ ଟିକେ ବଞ୍ଚେଇ ଦିଅ। କେହି ନାଇଁ ଦିଶବାର୍, କେନ୍ତା କରମି ମୁଇଁ ଏଛେନ୍? କେହି ବି ନାଇଁ ଦିଶବାର୍, କେନ୍ସି ଆଡ଼େ କେହି ନାଇଁ ଦିଶବାର୍। 1947 ମସିହା ବେଲକେ ଯେତେବେଲେ ଆମର୍ ଦେଶ ସ୍ୱାଧୀନ ହେଇଥିଲା, ଆମର୍ ଭାରତ କେନ ସ୍ୱାଧୀନ ହେଲା, କିନ୍ତୁ ଆମର୍ କୋଶଲ ଆଜି ତକ୍ ସ୍ୱାଧୀନ ନାଇଁ ହେଇ, ପୁରାପୁରି ମୁକ୍ତି ନୁହେଁ ପାଏ। ତ ଆମର୍ କୋଶଲ ମାଟି ମୁକ୍ତି ଚାହୁଁଛେ, ତାକେ ମୁକ୍ତି ଦରକାର। ତ ହେ କୋଶଲ ଭାଇମାନେ, କିଏ କିଏ ଅଛ? କୋଶଲବାସୀ ସବୁ ଭାଇ ଆସ, ଆମର୍ ମା ତାର୍ ମୁକ୍ତି ଚାହୁଁଛେ, ଆମର୍ ମା ତାର୍ ମୁକ୍ତି ଚାହୁଁଛେ। ଆଉ କହୁଛେ ଯେ ହେ କୋଶଲବାସୀ, ଆସ, ତୁମେମାନେ ମତେ ରକ୍ଷା କର, ମତେ ତୁମେ ମୁକ୍ତି ଦିଅ, ମତେ ତୁମେ ମୁକ୍ତି ଦିଅ ବୋଲିକରି ଆମର୍ କୋଶଲ ମା ସବୁବେଲେ ଆମକୁ କହୁଛେ। ଏଇ କୋଶଲ ମାଟିରେ ଆମେ ଜନ୍ମ ନେଇଛୁ, ଯେତେବେଲେ ଜନ୍ମ ନେଇଛୁ ତ ଜୀବନରେ କିଛି ଆମେ କରି କରି ଯିମା, ଭଲ୍ କାମ କରି କରି ଯିମା। ଯଦି କିଛି ଭଲ୍ କାମ କରି କରି ଯିମା ତ ସାରା ଜୀବନ ଲାଗି ଆମେ ଗୁଟେ ଆମର୍ ନାଁ ରଖିଯିମା, ଆଉ ଆମେ ସବୁଦିନ ଲାଗି ଅମର ହେଇକରି ଯିମା। ତ ହେ କୋଶଲ ଭାଇମାନେ, ଆସ, ଆମେ ସମସ୍ତେ ମିଶମା, ମିଶିକରି ଆମର୍ ମାଟି ମା'କେ ମୁକ୍ତି ଦିଲାମା। ଆମର୍ ମାଟି ମା ସବୁବେଲେ ଆମର୍ନୁ ମୁକ୍ତି ଚାହୁଁଛେ, ଆମର୍ନୁ ଆଶା କରୁଛେ, ମତେ ମୁକ୍ତି ଦିଅ। ତ ହେ କୋଶଲବାସୀ, ଆସ, ସମସ୍ତେ ମିଶିକରି ଆମେ ଆମର୍ ମାଟି ମା ଲାଗି କିଛି କାମ୍ କର୍ମା ଆଉ ତାକେ ମୁକ୍ତି ଦେମା। ମା ସମଲେଇ ପା ତଲେ ଆମେ ସମସ୍ତେ ରହିଛୁଁ। ହେ ମା ସମଲେଇ, ସମସ୍ତଙ୍କୁ ସବୁବେଲେ ସାହା ହେଇଥା ଆଉ ଛତର୍ ଉଡ଼େଇ କରି ସବୁବେଲେ ରଖିଥା। ଆମର୍ ଇ କୋଶଲବାସୀ ଉପରେ ତୋର୍ ଛତ୍ର ଛାୟା ତଲେ ରଖିଥା ଭଗବାନ ସମସ୍ତଙ୍କୁ। ଆଉ ଆମକୁ ଏନ୍ତା ଆଶୀର୍ବାଦ କର୍ ଯେ ଆମେ ଯେନ୍ତା ଆମର୍ ମାଟି ମାର ମୁକ୍ତି ଦେଇ ପାରମୁ, ଆମର୍ ମାଟି ମାକେ ଆମେ ମୁକ୍ତି ଦିଲେଇ ପାରମୁ, ମୁକ୍ତି ଦିଲେଇ ପାରମୁ ମା, ମୁକ୍ତି ଦିଲେଇ ପାରମୁ ମା, ମୁକ୍ତି ଦିଲେଇ ପାରମୁ। ଜୟ ମା ସମଲେଇ, ଜୟ କୋଶଲ, ଜୟ ମା ସମଲେଇ, ଜୟ କୋଶଲ, ଜୟ ମା ସମଲେଇ, ଜୟ କୋଶଲ। ମହାନଦୀର୍ ପାନି ପିଇ କରି ଆମେ ହେଇଛୁ ତ ମହାନ। ମହାନଦୀର୍ ପାନି ପିଇ କରି ଆମେ ହେଇଛୁ ତ ମହାନ। ମା ସମଲେଇର୍ ପାହା ତଲେ ଖପାଇଛୁ ଆମେ ଗୋଠନ। ମା ସମଲେଇର୍ ପାହା ତଲେ ଖପାଇଛୁ ଆମେ ଗୋଠନ। ମା ସମଲେଇର୍ ପାହା ତଲେ ପାଇଛୁ ଆମେ ଗୋଠନ। ସମସ୍ତଙ୍କର ଅଭିନୟ ଦେଖିଲେ, ଆଶା କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗିଥିବା। କାହାର ଅଭିନୟଟା ବେଶୀ ଭଲ୍ ଲାଗଲା? ସମସ୍ତଙ୍କ ତ ଗୁଟେ ଗୁଟେ ନିଜର ପସନ୍ଦ, ତ ଆପଣମାନଙ୍କୁ କାହାର ଅଭିନୟ ଭଲ୍ ଲାଗଲା, ଆପଣମାନେ ସେ ତଲେ ଦିଆଯାଇଥିବା ସେ କୋଡ୍ ନମ୍ବର ତ ଆପଣମାନେ ଦେଖିଲେ ହିଁ, ତ ସେଇ କୋଡ୍ ନମ୍ବରକେ ଆପଣମାନେ କମେଣ୍ଟ ବକ୍ସରେ ଭୋଟିଂ କରବେ ଆଉ ତାହାକୁ ଆଗକେ ଯିବାର ଲାଗି ସୁଯୋଗ ଦେଇପାରବେ। ତ ଆମର ଭୋଟିଂ ଲାଇନ୍ ଇହାଦେନୁ ଇଟା ଚାଲୁ ହେଇଗଲାନ, ଆଉ କାଲି 2 ତାରିଖ, 2 ଅଗଷ୍ଟ ରାତିର୍ 12 ବଜେ ତକ୍ ଭୋଟିଂ ଲାଇନ୍ ଖୋଲା ଦେବା, ତ ଆପଣମାନେ ଭୋଟ କରିପାରବେ। ଆଉ କାଲି 31 ତାରିଖ ଯେନ୍ ଆମେ ଭିଡିଓଟା ପହଲା ରାଉଣ୍ଡର ଦେଇଛୁଁ, ସେ ଭୋଟିଂଟା ଆଜିର୍ 1 ତାରିଖ ହେଲା, 1 ଅଗଷ୍ଟ, ତ ଆଜିର୍ 12 ବଜେ ତକ୍ ଭୋଟିଂ ଲାଇନ୍ଟା ଖୋଲା ଅଛେ, ପହଲା ରାଉଣ୍ଡର ଭୋଟିଂ ଲାଇନ୍ଟା ହେଲା। ଆଉ ଆଜିରଟା ଇହାଦେନୁଲେ ଚାଲୁ ହେଲାନ, ମାନେ 2 ତାରିଖ ରାତିର 12 ବଜେ ତକ୍, ଠିକ୍ ଅଛେ? ଜଲଦି ସେ ଜଲଦି ଭିଡିଓକେ ସେୟାର କରୁନ୍, ଆଉ ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଫୁଲ୍ ୱାଚ୍ କରୁନ୍ ଭିଡିଓକେ। କାହାଟା ଭଲ୍ ଲାଗୁଛେ, ଆପଣମାନେ ତାହାକେ ହିଁ ଭୋଟିଂ କରୁନ୍ ଆଉ ଆଗକେ ନଉନ୍। ତ ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।